ବଂଶୀ ବାଲେ ବଂଶୀ ବାଲେ ମୋହନ ପ୍ୟାରେ, ଇ ମୋର୍ ଦଦାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ ବହେନ୍ ସାଙ୍ଗେ ମତେ ପୁରା ଆଇଲ ଲଫର ଲଫର କରି ଦେ। ଆଗୋ ମାମୁ, ଇ ମୋର୍ ଦଦାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ହେ ମୁଟୁର୍ ସାଙ୍ଗେ ସକାଲ ପାଖେ ଭଟେ ଭଟେ ଯା। ଭଗବାନ ଜାନିଛେ ମୁଇଁ କେନ୍ତା ରହୁଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ଏ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ଏ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ, ବଂଶୀ ବାଲେ ମୋହନ ପ୍ୟାରେ, ମୋର୍ ଦଦାର୍ ସାଙ୍ଗେ ମୋର୍ ମୁଲାକାତ କରେଇ। ମୋର୍ ସାଙ୍ଗେ ନି କରବୁ? ମୁଇଁ ତାର ଗୁଟେ ପିଲାଟେ ଠକେଇଛେ। ଆଗୋ ମାମୁ, ବଂଶୀ ବାଲେ, ବଂଶୀ ବାଲେ ମୋହନ ପ୍ୟାରେ, ବଂଶୀ ବାଲେ ମୋହନ ପ୍ୟାରେ। ଆଗୋ ମାମୁ, ହାଇ ମୋର୍ ଦଦାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଏ ମୋର୍ ଦଦାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ଭଗବାନ ଜାନିଛେ ମୁଇଁ କେନ୍ତା ରହୁଛେଁ, କେନ୍ତା ଜିଉଛେଁ, କେନ୍ତା ମରୁଛେଁ। ଭଗବାନ ଜାନିଛେ ମୁଇଁ କେନ୍ତା ଜିଉଛେଁ, କେନ୍ତା ରହୁଛେଁ, କେନ୍ତା ମରୁଛେଁ। ହେ ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ପ୍ରଭୁ, କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ ମୋହନ ପ୍ୟାରେ, ବଂଶୀ ବାଲେ ମୋହନ ପ୍ୟାରେ, ହାୟ ମୋର୍ ଦଦାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ନା ଗୋ ଦାଦା, ଯେ ମୋର୍ ବହୁକେ ଡାକିଦେମି କାଏଁ? ହଁ, ହଁ, ତୋର୍ ବହୁକେ ଟିକେ ଡାକିଦେ। ହେନ୍ତା କାଏଁ? ହଁ, ମୁଇଁ କେତେବେଲୁ ନାଇଁ ଜାଣିଛୁ? କେତେବେଲୁ? 12:68 ହେଇଥିଲା ରହିଛେ। 12:68? ହଁ, ଭାଇ। ମା କସମ। କସମ ସେ। ହେନ୍ତା କାଏଁ? ବିଦ୍ୟାଳୟ। ଯେ ମୋର୍ ବହୁକେ ଡାକିଦେମି କାଏଁ ବୋଲୁଛେ? ହଁ, ହଁ, ତୋର୍ ବହୁକେ ଡାକିଦେ। ଯେ ନାଲୋ ବହୁ। ତୋର୍ ବହୁକେ କୁଲିହା ନେଉ। ନାଇଁ, ନାଇଁ, ଭଲ୍ ଲାଗ୍ସି। ହଁ? ଯେ ନାଲୋ ବହୁ। ଯେ ନା ଗୋ ମାମୁ। ଏ ନାନୀ। ଆରେ ଧାଜ ଗୁରିଟା କହଲି ଅଟା ମାମୁ ଗୋ। ବହୁ ମୋର୍ କେନାରେ ଗଲା? ତୋର୍ ବହୁ ଶୁଇ ପଡ଼ିଛେ, ଶୁଇ ପଡ଼ିଛେ। ତୋର୍ ବହୁ ଶୁଇ ପଡ଼ିଛେ। ଆଗୋ ମାମୁ, ଆରେ ଧାଜ ଗୁରିଟା କହଲି ଅଟା ମାମୁ ଗୋ। ବହୁ ମୋର୍ କେନାରେ ଗଲା? କାଏଁ ଯେ ଜାନିଛ? ଆରେ ଭୁସ୍କି ନୁହେଁ କି ବେଶୀ ଖେରଖେରି ନୁହେଁ, ଟିକେ ଲୁସ୍କୁଲୁସାଟା ଗୋ ମାମୁ, ଲୁସ୍କୁଲୁସାଟା। ଆରେ ଛୁମୁ ଛୁମୁ ଚାଲି ଯାଏସି ସତେ ଫିକି ଫିକି ବା। ଏ ନାନୀ, ଏ ଶାନ୍ତେ, ଇଆଡ଼େ ଶୁନ। ଯଦି ତାର୍ ବହୁ ନି ଆଇଲ, ମୁଇଁ ତୋର ଭାଟିକେ ଯାଇଥିନି ବଲ ତ, ଦୁଇ ତିନିଟା ମାରିକି ଯାଇଛେ। ତୁରିକେ ଦେମିନ 64 ଖାକେ। ଏ, ମାରୁଛୁ ତୁଇ। ତୁଇ ମାରୁ, ଭଲ୍ ମାରୁଛୁ। ଏକ ନମ୍ବର। ମାର। ହୋ, ଶାନ୍ତେ। ଆରେ ମଦ ଭାଟି ମହେ ଡାକ୍ତରଖାନା ରେ ସୁନା ଗୁରି, ମଦ ଭାଟି ମହେ ଡାକ୍ତରଖାନା ରେ, ମଦ ମୋର ଉଷ ଚାଖନା। ଶୁନ୍ ଶୁନ୍ ରେ ସୁରୁ ନାନୀ, ଶୁନ୍ ଶୁନ୍ ରେ ସୁରୁ ନାନୀ, ଡାକି ଦେ ତତେ ତୋର୍ ବହୁକେ। ଶାନ୍ତେ ହୋ, ଏ ମଦ ଭାଟି ମହେ ଡାକ୍ତରଖାନା ରେ, ଉଷ ମହେ ମଦ ଚାଖନା। ମଦ ଭାଟି ମହେ ଡାକ୍ତରଖାନା ରେ, ଉଷ ମହେ ମଦ ଚାଖନା। ଏ ତୁଇ ନାଇଁ କରବୁ ସତେ ମନା ରେ ସୁରୁ ନନ୍ଦୀ, ପଡ଼ି ଯିବା ଗୋ। ଯେ ବହୁଆ ବହୁ। ଟିକେ ଦେମି ନା ଝିଅ, ଶୁନ। ଭାଇ ଖାଇ ନାଇଁ ଜିରେଇ ପାରିକରି ଖାଇ ଦଉଛେ ଆର୍ ଝାଡ଼ା ବାନ୍ତି ହଉଛେ। ଯେ ବହୁଲ, ଏ ଆସ କହେମି, ଜାନିଛ? କାଁ ହେଇଛେ? ମୋର୍ ଦଦା କେତେ ବେଲୁ ଆସିକରି ତମକେ ଡାକ ଦଉଛେ, ଯା ପଚରାବ। ସତେ କେଁ ଯେ ତୁମର ଦାଦା ଆସିଛନ୍ ବୋଲି କେନ୍ତା ବିଶ୍ୱାସ କର ବୋଲୁଛେ? ଏ ଭାଇ, କେନ୍ତା କରି ବିଶ୍ୱାସ କର୍ମା କହ ତ ତାହେଲେ? ମୁଇଁ ଏ, ଗୁଟେ କଥାଟେ ପଚରାମା, କହିପାରବେ ବୋଲେ ବିଶ୍ୱାସ ଲାଗ୍ବା। ହଁ, ହଁ। ଖାତା ନାଇଁ କି ଡର ନାଇଁ। କାଁ ହେଲା?